ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆଉ ଗୁଟେ ନୂଆ ଭିଡିଓରେ। ଆଜିର ଏ ଭିଡିଓରେ ମୁଇଁ ଆପଣମାନଙ୍କୁ ବତାମି, ଆପଣଙ୍କର ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କ ଅଛେ କି ନାଇଁନ, ଆପଣମାନେ କେନ୍ତା ଚେକ୍ କରିପାରବେ ନିଜର ମୋବାଇଲ ଫୋନରେ। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ଗୁଟେ ରିକ୍ୱେଷ୍ଟ, ଯଦି ଆପଣମାନେ ଆମର ଚ୍ୟାନେଲକେ ନ୍ୟୁ ଆଇଛନ୍ ତ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ତ ଚାଲ, ଭିଡିଓକେ ଷ୍ଟାର୍ଟ କର୍ମା। ତ ଆପଣମାନେ ନିଜର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। କ୍ରୋମ୍ ବ୍ରାଉଜରକେ ଓପନ୍ କଲା ପରେ ଆପଣମାନେ ସର୍ଚ୍ଚ କରିଦେବେ UIDAI। Search କରିଦେବେ। ସର୍ଚ୍ଚ କଲା ପରେ ଆପଣମାନେ ପହଲା ୱେବସାଇଟ୍ରେ କ୍ଲିକ୍ କରିଦେବେ। ପହଲା ୱେବସାଇଟ୍ରେ କ୍ଲିକ୍ କଲା ପରେ ଆପଣମାନେ ଲାଙ୍ଗୁଏଜକେ ସିଲେକ୍ଟ କରିଦେବେ। ଲାଙ୍ଗୁଏଜକେ ସିଲେକ୍ଟ କଲା ପରେ ଆପଣମାନେ ତଲକେ ସ୍କ୍ରୋଲ୍ କରିଦେବେ। ତଲକେ ସ୍କ୍ରୋଲ୍ କଲା ପରେ ଆପଣମାନଙ୍କୁ ଆଧାର ସର୍ଭିସ ଲେଖା ହେଇଛେ, ଇନୁ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କଲା ପରେ ଆପଣମାନଙ୍କୁ ଆଉ ଗୁଟେ ପେଜଟେ ଶୋ କରିଦେବା। ତ ଆପଣମାନେ ତଲକେ ସ୍କ୍ରୋଲ୍ କରବେ। ତଲକେ ସ୍କ୍ରୋଲ୍ କଲା ପରେ ଆପଣମାନେ ଆଧାର ଲିଙ୍କିଂ ଷ୍ଟାଟସ୍ରେ କ୍ଲିକ୍ କରିଦେବେ। ଆଧାର ଲିଙ୍କିଂ ଷ୍ଟାଟସ୍ରେ କ୍ଲିକ୍ କଲା ପରେ ଆପଣମାନଙ୍କୁ ଆଉ ଗୁଟେ ପେଜଟେ ଶୋ କରିଦେବା। ଦେନ୍ ଆପଣମାନେ ତଲକେ ସ୍କ୍ରୋଲ୍ କରିଦେବେ। ତଲକେ ସ୍କ୍ରୋଲ୍ କଲା ପରେ ଆପଣମାନଙ୍କୁ ଗୁଟେ ଅପସନ୍ଟେ ଶୋ କରିଦେବା, ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍, ସେଟାରେ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କଲା ପରେ ଆପଣମାନଙ୍କର ଆଧାର ନମ୍ବରକେ ଟାଇପ୍ କରିଦେବେ। ଆପଣଙ୍କର ଆଧାର ନମ୍ବର ଦେଲା ପରେ ଏଇ ସାଇଡ୍ରେ ଯେନ୍ କ୍ୟାପଚା ଦିଖୁଛେ, ଏଇ କ୍ୟାପଚାକେ ଆପଣମାନେ ଟାଇପ୍ କରିଦେବେ। କ୍ୟାପଚାକେ ଦେଲା ପରେ ଲଗଇନ୍ ୱିଥ୍ OTPରେ କ୍ଲିକ୍ କରିଦେବେ। ଲଗଇନ୍ ୱିଥ୍ OTPରେ କ୍ଲିକ୍ କଲା ପରେ ଆପଣଙ୍କର ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବର ଲିଙ୍କ ଥିବା, ସେ ମୋବାଇଲ ନମ୍ବରକେ ଗୁଟେ OTP ଆସବା। ତ ସେ OTPକେ ଆପଣମାନେ ଇନୁ ଦେଇଦେବେ। OTPକେ ଦେଲା ପରେ ଲଗଇନ୍ରେ କ୍ଲିକ୍ କରିଦେବେ। ଲଗଇନ୍ରେ କ୍ଲିକ୍ କଲା ପରେ ଆପଣମାନଙ୍କୁ ଏନ୍ତା ଗୁଟେ ପେଜଟେ ଶୋ କରିଦେବା। ଦେନ୍ ଆପଣମାନେ କାଣା କରବେ? ତଲକେ ସ୍କ୍ରୋଲ୍ କରିଦେବେ। ତଲକେ ସ୍କ୍ରୋଲ୍ କଲା ପରେ ଆଉ ଥରେ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ରେ କ୍ଲିକ୍ କରିଦେବେ। ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ରେ କ୍ଲିକ୍ କଲା ପରେ ଆପଣମାନଙ୍କୁ ଗୁଟେ ପେଜଟେ ଶୋ କରିଦେବା, "Congratulation, your Aadhaar bank mapping has been done." ଦେନ୍ ଆପଣମାନଙ୍କୁ ନିଜର ଆଧାର ନମ୍ବର ଉପରେ ଶୋ କରିଦେବା। ଉପରେ ଶୋ କଲା ପରେ ଆପଣମାନଙ୍କୁ ବ୍ୟାଙ୍କ ନେମ୍ ଶୋ କରି, ଆଧାର କାର୍ଡରେ ଯେନ୍ ବ୍ୟାଙ୍କ ଲିଙ୍କ ଅଛେ, ତ ଆପଣମାନଙ୍କୁ ଶୋ କଲା ପରେ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ ଆକ୍ଟିଭ ଦେଖେଇଦେବା। ଯେହେତୁ ମୋର୍ ଆକାଉଣ୍ଟରେ ଆଧାର ଲିଙ୍କ ଅଛେ, DBT enable ଅଛେ। ଯଦି ଆପଣଙ୍କର ଇନେବଲ୍ ନାଇଁ ଥିବା, ତ ଆପଣମାନଙ୍କୁ ବ୍ୟାଙ୍କ ସିଡ଼ିଂ ଷ୍ଟାଟସ୍ରେ ଇନଆକ୍ଟିଭ ବୋଲି ଇନୁ ଲେଖିଦେବା। ତ ଆଜିର ଭିଡିଓରେ ଏତ୍କି। ଯଦି ଆପଣମାନେ ଆମର ଚ୍ୟାନେଲକେ ନ୍ୟୁ ଆଇଛନ୍ ତ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍।